ଶଲା 2-4 ଦିନ ଭାତ ପଖାଲ ନାଇଁ ଖାଇଲେ ପଛେ ଚଲବା ରେ ବୁଆ। ମଦ ନାଇଁ ପିଇବାର 3-4 ଦିନ ହେଲାନ ଯେ ଯେନ୍ ପ୍ରକାର ଗୋଡ଼ ହାତ ଥର ଥରୁଛେ। ଶଲା କିଏ ଗୁଟେ ଦେଖଲା ବୋଲେ ଦେବତା ଆଉଛେ ବୋଲବା। କିଛି ଗୁଟେ କରି ପଡ଼ବା। ନାଇଁ ତ ନାଇଁ କାମ ଦେ। କିଛି ଗୁଟେ କରସି। ଯାହାର ଦ୍ୱାରା ଜାଣା ବି ପଡ଼ିବ, ପୁରୀ କିନା ଜାଣା ବି ପଡ଼ିବ, ବେଚମି ଆଉ ବିକି ବୁକା କରିବି ଆଜି। ଯେନ୍ତା ହେଲେ ବି ଟିକେ ପିଇବାର ପଡ଼ବା ବୋ। ପିଇମି ଏକା। କାଏଁ ବୁଦ୍ଧି ଗୁଟେ କରବାର ପଡ଼ବା ବୋ ମା, ହଁ, ପଇସା ପତର କିଛି ନାଇଁ, କିଛି ଗୁଟେ କରବାର ପଡ଼ବା ଏକା। ହେ? ଇ ଦୁଇ ପଟ କାହିଁ ଏତେ ହରବରେ ଯାଉଛନ୍ ବୋ? ନା ବୋ, ଏ ଛେଲ୍ ମାରୋ, ଏ ମହେନ୍ଦ୍ର। କାହିଁ ଯାଉଛ ବୋ? ନା ବୋ। ହଁ। ଏ 40ଟା ପାଉଚ୍, ତୁଇ 40ଟା, ମୁଇଁ 40ଟା ପାଉଚ୍ ପିଇ ନାଇଁ ପାରୁ? ହଁ, ପିଇ ପାରମା ବୋ। ଆର୍ ଟଙ୍କା 5000 ଆନଲା ବେଲେ ତ ମାସେ ଆବେ ଚଲମା। ହଁ, ଠିକ୍ କହୁଛୁ। ଆର୍ ଯୋ ଆଜି। ହଁ। ଯେନ୍ତା କଲେ ବି ପୁରା ମୁନୁକୁ ଯିବୁ। ହଁ। ରାସ୍ତା ଧରି ଯାଏ। ହଁ। ନା ବୋ, କାହିଁ ଯାଉଛ ବୋ? ନା ବୋ, ତୁଇ ସତେ ନାଇଁ ଜାନବାର୍ ତାର୍। କାଣା ଯେ? ମଦ କମ୍ପିଟିସନ୍ ହଉଛେ ବୋଲେ ତୁଇ ନାଇଁ ଜାନବାର୍ ତାର୍। ଏ ବୁଆ, ଏଡ୍ରେସ୍ କହ, ଏଡ୍ରେସ୍ କହ, କେନେ ହଉଛେ ଯେ ମୁଇଁ ଯିବୁ। ମହା ମୁସ୍କିଲ ପୁରା 2-4 ଦିନ। ଯିବୁ। ଇଟା ରଖିଛୁ ଯିବୁ। କାଣା? ହାଁ? ଏଟା କାଣା ଯେ? ଇଟା ପାସ୍, ନାହେଲେ ଛାଡ଼ି ନାଇଁ ଦିଅ। ଏ ବୁଆ। ଚାଲ ବୋ ବାବୁ ଆମେ। ଏ ବୁଆ, ରହ, ମତେ ବି ନିଅ ବୋ। ଚାଲ ବୋ, ଛାଡ଼ ବୋ, ଯା, ନୋ, ନୋ। ନେମା? ନେମା। ନିଅ ବୋ, ନିଅ। ନୋ, ନୋ, ନୋ। ଛାଡ଼ ବୋ, ନି ଦେଖୁ ତ। ନେମା। ପିଇ ପାରବା ତ ମଦ। ଆର୍ ଧୁଲି ଧୁଲା ଗଲା ବେଲେ ପଇସା ନାଇଁ ଦିଅ। ଏ ପୁରା ଘୁଟା ଘୁମ ପିମା। ପୁରା ଚାଲ ଗୋ, ମୋର୍ ଗୋଡ଼ ହାତ ପୁରା ଥରି ଯାଉଛେ। 5-7 ଦିନ ହେଲା ନାଇଁ ପିଇବାର, ଦେଖୁଛ। ହଁ, ଚାଲ, ଚାଲ, ତମର ସାଙ୍ଗେ ମଦ କମ୍ପିଟିସନ୍ ଲାଗି ଯାଉଛୁ। ହଁ। ହଁ? ହଏ। 5000 ଟଙ୍କା ପ୍ରାଇଜ୍ ଅଛେ ସେନେ। ହଁ। ଯେ ପିଇ ପାରବୁ ତ? ଓ, ଫୁଲ୍ ଘୁଟା ଘୁମ ହେବା ବୋ। ହଁ। 20-30ଟା ଯାକ ପିଇ ପାରବୁ? 20-30ଟାର କଥା କହୁଛୁ, ଯେତେ ଅଛେ ଆନବା, ସେ କେତେ ଆନବା ଯେ ଦେଖବୁ, ପୁରା ଫୁଲ୍ ଘୁଟା ଘୁମ ପିମା, ଚାଲ। ଚାଲ। ରହ, ରହ, ରହ। ମୁଇଁ ମୋର୍ କୁଢ଼ଲ ଟିକେ ଆନି କରି ଆଏସି, ତାପରେ ସାଙ୍ଗେ ଯିମା, ହେଲା? ନା ବୋ। ହାଁ? ଇ ଶଲା କାଣା କେ ପୁଢ଼ଲ, ହଲଗାଡ଼ିରେ ଯିବା କେ ବୋ? ଇ ତାର୍ ବୋଟଟା ପୁଢ଼ଲ ବୋଲୁଛେ। ଓ, ଯିବାର ଅଛେ ରେ ବୁଆ, ଭଗବାନ ଶୁନଲା ଲେଖା ଲାଗୁଛେ। 3-4 ଦିନ ହେଲା ନା ମୁଇଁ ପିଇବାର ନାଇଁ, ଆଜି ମଦ କମ୍ପିଟିସନର ମୌକା ମିଲିଛେ ବୋଲେ କମ୍। ଏ, ଖା, କିଛି ନାଇଁ କହୁଛି। ତୁଇ ତ ଭିତରେ ଥିବୁ, ତୋତେ କିଏ ଦେଖବା ଯେ? ହଁ, ରେଡି। ଚାଲ ବୋ ଆଡ଼ୁ, କାଁ କରୁଛୁ? ଲେଟ୍ ହେଲା ନା, ଚାଲ, ଚାଲ, ଚାଲ। ରହ, ରହ, ମଜୁଆ ଲଗାଉଛେ, ମଜୁଆ। ଏ ମଜୁଆ ବୋଲେ କାଣା ଗୁଟେ ଫିର କହଲା ବୋ ଇଟା? ଭିତରେ ନି ଲଗା ସତ୍ୟ ବୋ, ବୋଟ ଭିତରେ ମଉଜା, ମଉଜା। ତାର କଥାବାର୍ତ୍ତା ତ ବୁଝି ନି ହେବାର ବୋ। ତୁଇ ମୋର୍ ସାଙ୍ଗେ ଯିବୁ କା ବୋ? କାହିଁ ବୋ? ପଞ୍ଚାୟତରେ ପୁରା ଆଜି ଝଗଡ଼ା କରମି, ଘୁଟା ଘୁମ ପିଇମି, ଆର୍ ପୁରା ପୁରି ଝଗଡ଼ା କରମି। କାଁ କରି ତୋତେ ଚଉଲ ନାଇଁ ଦେବାର ଭାନ୍? ଚଉଲ ନାଇଁ ସେ, ସବକର୍ ଇନ୍ଦିରା ଆବାସ ଘର୍ ମାନେ ଆଏଲା। ହଁ। ମୋର୍ ଘର୍ ନାଇଁ ଆବାର୍ ତାଲ୍ ବୋ, ସବକେ ଛଡ଼ମି। ହେଟା କହୁଛୁ କାଁ ବୋ? ଚୁଟକି ମାଗଲେ ହେନ୍ତା ଘର୍ ମାନେ 18ଟା ଆଏବା ବୋ। ହଁ। ହେ କଥା କହୁଛୁ ତ? ଚାଲ, ମୋର୍ ସାଙ୍ଗେ ଯିବୁ, କେତେ ମୋର୍ ହାତ ଲମ୍ବା ଅଛେ, ତୁଇ ଜାନ। ମୋର୍ କେତେ ହାତ ଲମ୍ବା ଅଛେ, ତୁଇ ଜାନିଛୁ? ହଁ, ତୋର୍ ହାତ ବହୁତ ଲମ୍ବା ଅଛେ ଯେ। ଆଉ? ହଁ, ହଁ। ବୋଲେ ଇ ମନ୍ତ୍ରୀ ଘରନୁ 100 ଟଙ୍କା ବେଟି କରି ଆନି ଦେଖ, ତୋର୍ ହାତ କେତେ ଲମ୍ବା ଅଛେ। ବୋଲେ ହେନ୍ତା କଥା ମାନେ ହେସନ୍ କାଁ ବୋ? ହାଁ? ବୁଦ୍ଧି, ଦିମାଗ, ଦିମାଗରେ ଖେଲ୍ ହେବା। ଓ ଭାଇ, 10 ଫୁଟ କି 12 ଫୁଟ ଭାଇ ତୋର୍ ହାତ ଭାଇ ଲମ୍ବା ଅଛେ। ଚାଲ ବୋ, ଜଲଦି ମଦ ପିଇବାର ଅଛେ ବୋଲେ ତମେ କାହିଁ ଗୁଟେ କାହିଁ କଥା ମାନେ ପକାସ ଯେ, ଚାଲ। ହଁ, ଚାଲ, ଚାଲ। ଆସ, ଆସ, ଯେତେ ବି ବଡ଼ ବଡ଼ ମଦୁଆ ଅଛ, ଆସ, ଆସ, ମଦ ପିଅ, କମ୍ପିଟିସନ ଜିତ, ଆର୍ 5000 ଟଙ୍କା ପ୍ରାଇଜ୍ ନିଅ, 5000 ଟଙ୍କା ପ୍ରାଇଜ୍ ନିଅ। ଆସ, ଯେତେ ବି ବଡ଼ ବଡ଼ ମଦୁଆ ଅଛ, ଆସ। କାଣା ଏଇଟା ମଦ କମ୍ପିଟିସନ ଚାଲିଛେ କାଁ? ହଏ। ହଁ, ହଁ। ଯେ କେତେ କାଣା ଏଇଟା ପଇସା ଦେବ ଆଜ୍ଞା? ବାବୁ ଶୁଣ। ହଁ। ବିଲକୁଲ ସଠିକ୍ ଜାଗାକେ, ଠିକ୍ ଜାଗାକେ ପହଞ୍ଚିଛ। ହଁ। ଏକ ପଇସାର ବି ଠକ ଭଣ ନାଇଁ। ପୁରା ଠକା ଭଣା ନାଇଁ ହୁଏ ତ? ମଦ ପିଅ, କମ୍ପିଟିସନ ଜିତ, ଆର୍ 5000 ଟଙ୍କା ପ୍ରାଇଜ୍ ନେଇ କରି ଯାଅ। 5000 ଟଙ୍କା ପ୍ରାଇଜ୍ ଅଛେ? ହଁ। ଆନ ନା, ଆର୍ କାଁ? ହେନ୍ତା ପଇସା ଦିଏ ବୋଲେ ଇ ଲୋକ୍ ବାକ୍ ଗୁଠେ ନାଇଁ ନ ଯିନେ। ହୋ ବୋ, ଲୋକ୍ ବାକ୍ କେନ୍ତା ନାଇଁ ନ? ସବ୍ ହାରି କରି ପଲାଲେ ନେ। ସବ୍ ପଲାଲେ ନେ। ତମେ ହିଁ ନେକ୍ସଟ ଅପସନରେ ଅଛ। ମୋର ଆଶା ଅଛେ ତମେ ଜିତବ ବୋଲି। ବୋଲା ଆନ୍। ଆନ୍, ବସ, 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 ମହେନ୍ଦ୍ର, ବସ, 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 ବସ। ଏନ୍ତା ଲାଇନ୍ କେ ଲାଇନ୍ ଧରି କରି ବସ। ଏନ୍ତା ମୌକା ଆର୍ ପାଇମୁ, ଆନ୍। ଆନ୍, ତୁଇ ଆନ୍। ଶୁନ୍, ଶୁନ୍। ହଁ। ଯେତେ ମଦ ଅଛେ ଆନ୍, ହଁ। ଆର୍ 5000 ଟଙ୍କା ରେଡି ରଖ। ଇଟା ପୁରାପୁରି ସଠିକ୍, ତମେ ବସ ତ। ଶୁନ୍ ତ ବୋ। ହଁ। ଲେମ୍ବୁ ଆଚାର ଉଚିତ ରଖିଛୁ ବୋଲେ ଦୁଇ ପିସ୍ ଦେଇଥିବୁ ତ। ହଁ, ଦେମି, ଦେମି, ବସ, ବସ, ଆର୍ କାଁ କାଁଟା ବି ଦରକାର ବୋଲେ ଦେମି, ବସ। ତୁଇ 5000 ରେଡି ରଖ, ମଦ ଆନ୍, ମଦ ଆନ୍, ମଦ ଆନ୍ ବୋ। ବସ। ନା ବୋ, ଆନ୍ ବୋ, ଜଲଦି ଆନ୍ ବୋ, କାଣା କରୁଛୁ ତୁଇ? ମହା ମୁସ୍କିଲ ମୋର୍ କେନ୍ତା ହେଇଗଲା ନା, ଆନ୍ ଜଲଦି। ଆନୁଛେ ବୋ। ନିଅ, ଫେର୍ ଘାଇ ଦିଆହେବା, ଇଟା ପିଅ। ଇ ଗୁଟେ ଗୁଟେ ଏକଲା ଆନୁଛୁ କାଁ ବୋ, ପାରେ ବହି ଆନ୍। ଦେଖ। ଚଏସ୍, ଚଏସ୍, ଚଏସ୍ କର। ଏଟା ଚଏସ୍ କରଛୁ। ଚଏସ୍ କର ବୋ, ଆର୍ ଚାଲ। ହଁ। ଘିଚ। ସବୁ ସରାମା, ଆଜି ଏକା ସରାମା। ଏ ବୋ, କେନ୍ ଝାଟିରଟା ବୋ ଇଟା? No, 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 no. ନା ବୋ। ମନେ କରା ଲାଗୁଛେ, ସତେ ପିଇ ପାରମା ତ? ନାଇଁ ପିଇ ପାରୁ। ବୁଆ, ମତେ ତ ଡାଉଟ୍ ଲାଗଲା ନ ବୁଆ, କେନ୍ତା କରି ପିଇବ ଯେ? ନିଶା ହେଲେ ଚିପି ଦେମା କାନେ ଟିକେ, ନହେଲେ ଚାଟି ଦେମା। ଏକ ନମ୍ବର, ଏକ ନମ୍ବରଟା ଆନିଛୁ। 5000 ନେଇକରି ଯିମା ଆଜି। ଯେ, ଶୁନ୍ ତ ବୋ। କାଁ ହେଲା ବୋ? ଦେଖ, ମଦ କମ୍ପିଟିସନ ରଖିଛୁ। ହଁ। ଆମେ ମଦ ପିଉଛୁ ଟିକେ ଅଧେ ଦୁଇ ଅଖରି ବାହାରିଲେ ଆଡଜଷ୍ଟ କରବୁ। କାଣା କହୁଛୁ ବେ? ପ୍ରାଇଜ୍ ଜିତି ଆଇଛୁ ପରେ? ଏ ବାବୁ। ହଁ। ମତେ ଏ ବୋଲେ ରେସ୍ ଉପସି। ବୁଝଲୁ? ତୋର ମଦ ପିଆ ହେଇଛେ, ତୁଇ ପ୍ରାଇଜ୍ ରଖିଛେ, ତୋର ପ୍ରାଇଜ୍ ହିସାବେ ତା। ହେଉ, ତମରଟା ସରାଲା ବେଲେ ଆଉ ଦଉଛେ, ହେଲା? ଦୁଇ ଅଖରି ଜାଗା ନା ଚାର ଅଖରି ମୋର ବାହାରବା। ହଁ। ଆଣ, ଆଣ, ଆଣ। ଆଣ, କେତେ ଅଛେ, ଆଣ। କେତେ କେତେ ଗଲେ ବେ? ମାନେ ଆସିଛନ୍। ହେଲା। ବେଜାର ବେଜାର ହଉଛ ବୋ। ଏନ୍ତା ମଦ କେ ତ ମୁଇଁ ଚିପୁଥିସି ଆର୍ ଫିକୁଥିସି, ଚିପୁଥିସି ଆର୍ ଫିକୁଥିସି। ଇଟା କାଏଁ ମଦର ମଦ କମ୍ପିଟିସନ ବୋ? କେତେ ଜାଗାରେ ପ୍ରାଇଜ୍ ପାଇଛେ ଜାନିଛ? ଉଡ଼ା, ଉଡ଼ା। ଚାଲ, ମାର। ମଦ ଆଜି, ହଁ। ଚଲ, ଆଉ ଦଉଛେ। ଆରେ ଓଏ, ଭଲରେ କଥା ହେବୁ। କହିଲୁ? ଭଲରେ କଥା ହେବୁ, କାଣା? ମୋର୍ ନାମ ମନିରାମ ପରେ। ଆରେ ମନିରାମ ହୋ, ଶନିରାମ ହୋ, ତୁଇ ମଦ ଆନ। ତୋର ଘରେ ବିକବୁ ଆର୍ ମଦ ଦେବୁ ଆଜି। ପଇସା ଦେବୁ, ବୁଝଲୁ? ଭଲରେ କଥା ହୋ। ପୁରା ଦେ। ପିଅ, ପିଅ। ଆଜି 5000 ପୁରା ନେମା ପରେ ବୋ। ଏ, ପୁରା ଘୁଟା ଘୁମ ପିମା। ପିଅ, ପିଅ, ପିଅ। ପିଇ ସାରଲେ ଘୁଟା ଘୁମ କରି ପିଅ। ପିଇ ସାରଲେ ମଜା ବାହାରବା ପିଲେ, ପିଅ। ତମେ କେନ୍ ଠାନକେ ଆସିଛ ଯେ? ଆନ ବୋ, କେତେ ଅଛେ ଯେ ଆନ। ମଦ କଇସା ମଦ ଆନ, କେତେ ମଦ ଅଛେ ଯେ ଆନ। ହଁ। ମଦ ଆନ। ଜଲଦି ଜଲଦି ପିଇନୁ, ଆରେ ଆନବେ। ମଦ ଆନ। ଏନ୍ତା ମଦ ଆମେ ପତରା ସବୁ, ଏ। ଆନା, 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 ଆନା। ଏ, ଏ। ହଁ। ପଟେ ଗଲା ରେ ବୁଆ। ଆର୍ ଦୁଇ ପଟକେ ଯେନ୍ତା କରି ବି ଗଲା ସି। ଆର୍ ଅଛେ ତ? ଅଛେ ପୁରାପୁରି, କେତେ ଦରକାର? ପୁରାପୁରି ଅଛେ। ଆରେ ଆମେ ଆଜିର୍ ମଦୁଆ ନି, ସେ ଯେତେ ରଖିଛୁ ମଦ ପୁରା ବିକି କରି, ଘର ଦୁଆର ବିକି କରି ସବୁ ଆନବୁ ମଦ। ମଦ। ଅଛେ, ଅଛେ। ଆରେ ମଦ ଗୁଟେ, ଆମେ ମଦ ପିଇସୁଁ। ଉଡ଼ା, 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 ଓ ମହେନ୍ଦ୍ର, ଉଡ଼ା। ଉଡ଼ାବା? ଉଡ଼ା। ଚାଲ। ଆଉ ଖର୍ସି ଖୁର୍ସା, ଇଏ, ନୁନ୍ ମିର୍ଚା ମୁର୍ଚି ଟିକେ ଅଛେ। କାଏଁ ଛୁଚା? ଭୁଲି ଯିମା ଆମେ, ଚାଟି ଦେ ଏଟା ଟିକେ। ଆମେ କେତେ ଜୋର ମଦୁଆ ଆମେ, କେ ଏନ୍ତା ଲୋକ ଡାନ୍ସ କରୁ। ହଁ, ଆଣ। ଆଣ, ମଦ ଆଣ, କାଣା କରୁଛୁ? ମଦ କମ୍ପିଟିସନ ରଖିଛୁ। ମୋବାଇଲ ରଖବ, ପଡ଼ି ଯାଉଛେ ମୋବାଇଲ ତ। କେନ୍ତା ମୋବାଇଲ ଧରୁଛେ? ପି, ପି। କମ୍ପିଟିସନ ଜିତୁଛ କି କେନ୍ତା ଯେ ଦେଖୁଛ ନା? ଇ ଗଲା, ଇ ବି ଗଲା। ମୁଇଁ କାଁ କରମି? ଦେଖୁଛେଁ ମୁଇଁ। ଇଟା ସିନା ଦିମାଗ ଏ। 500 ଟଙ୍କାର ମଦ ଆନଲି, ଇହାଦେ କେତେ ପାଇମି ପୁରସ୍କାର ଯେ ମୁଇଁ ସିନା ଜାନି। No, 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 no. ବୁଆ ଖାନଦାନୀ କାଙ୍ଗାଲଟା ରେ ବୁଆ, ସାନେ ମୋବାଇଲ ଗୁଟେ ଧରିଛେ। ଯାହା ବି ହଉ, ଚାଲଲି। Oh no! ଏ ବୁଆ, କେନ ଶୁଇଛେ ରେ? ମହେନ୍ଦ୍ର? ଓଏ ମହେନ୍ଦ୍ର, ତୋର ଗିଲାସ ହେଲେ ଦେ। ମୋର୍ ଗଲା ଶୁଖି ଯାଉଛେ ପୁରା। ମହେନ୍ଦ୍ର? ଶଲା ଆମେ ହେଲୁ ଘୁଟା ଘୁନ୍। ସେ ମଦ କମ୍ପିଟିସନ ଖାଇଲା ଗୁଡ଼ ପଗା ହୁରୁମ୍। ଗଲା ପଇସା ବରବାଦ, ଖା ହୁରୁମ୍।